ହ୍ୟାଲୋ ଗାଇସ୍, ନମସ୍କାର। ମୋର୍ ନାଁ ହଉଛେ ବିଜୟ ବାରିକ ଆଉ ଆପଣମାନକେ ସ୍ୱାଗତ କରୁଛେଁ your Bijay YouTube ଚ୍ୟାନେଲ୍ରେ। ଆଶା କରମି ଆପଣମାନେ ଭଲ୍ ଥିବେ ସମସ୍ତେ, ଯେତେ ବି ଅଛ ମୋର୍ ଦାଦା ଭଉଣୀମାନେ ଏବଂ ଯେତେ ବି ଛୋଟ ଭାଇମାନେ ବି ମୋର୍ ଭିଡ଼ିଓ ଦେଖୁଛନ୍। ଭାଇମାନେ, ଘରେ ପ୍ରୋବ୍ଲେମ୍ ପଡ଼ିଯାଇଥିଲା, ସେଥିର୍ଲାଗି ମୁଇଁ ଭିଡ଼ିଓଟା ବନେଇ ନାଇଁ ପାରୁଥାଇ। ଆଉ ଭିଡ଼ିଓ ଟିକେ ଛାଡ଼ବାର୍ରେ ବି ଅସୁବିଧା ହେଇଯାଉଥିଲା। ଅସୁବିଧା ବୋଇଲେ କି ଘରର୍ ଗୁଟେ ଫ୍ୟାମିଲି ଟିକେ ନିଜର୍ ଟିକେ ଭଲ୍ ନାଇଁନା, ସେଥିର୍ଲାଗି ମୁଇଁ ଭିଡ଼ିଓ ଟିକେ ବନେଇ ନାଇଁ ପାରତି। ଆଉ ମୁଇଁ ଆଜିକା ଏ ଭିଡ଼ିଓରେ ଆପଣମାନକେ କହେବାର୍ ଚାହୁଁଛେ କି ଆପଣମାନେ ପ୍ଲିଜ୍ ଟିକେ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍। କାଁ ହେଲାକି ମୁଇଁ ବହୁତ ଦିନ ହେଲାନ, 10-15 ଦିନ କି 20-25 ଦିନ ହେଇଯିବାନ ମୁଇଁ ଭିଡ଼ିଓ ଅପଲୋଡ଼ ନାଇଁ କରବାର୍। ମତେ ଟିକେ ପ୍ଲିଜ୍ ମାଫ୍ କର। ଆଉ ମୁଇଁ ଇନେ ରେଗୁଲାର ଭିଡ଼ିଓ ଅପଲୋଡ଼ କରମି। ଆଉ ମୁଇଁ ଘରେ ପ୍ରୋବ୍ଲେମ୍ ଥିଲେ ଯେ ମୁଇଁ ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇକରି ଅପଲୋଡ଼ ବି ନି କରିପାରତି କି ଏଡ଼ିଟିଂ ବି ଭଲସେ କରି ନି ପାରତି। ଆଉ ମତେ କଲେଜ୍ ବି ଯିବାର୍ ପଡ଼୍ସି, ଆଉ କଲେଜ୍ରେ କ୍ଲାସ୍ ପତର୍ ସବୁ ଆଟେଣ୍ଡ କରବାର୍ ପଡ଼୍ସି। ଆଉ ଘରକେ ଆସୁ ଆସୁ 2-3 ବାଜି ଯାଏସି, ଆଉ ଫିର୍ ସେ ସମୟରେ ଟିକେ ଭିଡ଼ିଓ ଟିକେ ବନେଇ ନି ହୁଏ। ଲେକିନ୍ ଘରେ ଟିକେ ପ୍ରୋବ୍ଲେମ୍ ଅଛନ୍, ସେଥିର୍ଲାଗି ବନେଇ ହୁଏ। ଲେକିନ୍ ମୁଇଁ ଭିଡ଼ିଓ ପୁରାପୁରି ୟୁଟ୍ୟୁବ୍ରେ ବନାମି। ଆଉ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ରେ ଭ୍ୟୁ ପୁରା ଡାଉନ୍ ହେଇଯାଇଛେ, ଆଉ ଭ୍ୟୁ ବି ନି ବଢ଼ୁଛେ। ଆଶା କରମି ଆପଣମାନେ ପ୍ଲିଜ୍ ଟିକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍। ପୁରାପୁରି ଭ୍ୟୁ ଡାଉନ୍ ହେଇଯାଇଛେ। ଇନେ ମୁଇଁ ବହୁତ ମେହନତରେ ଭିଡ଼ିଓ ମାନେ ବନେଇକରି ମୁଇଁ ଅପଲୋଡ଼ କରିଥିନି, ନିଜର୍ କଣ୍ଟେଣ୍ଟର ଭିଡ଼ିଓ ମାନେ ବନେଇଥିନି। ଆଶା କରମି ଆପଣମାନେ ଟିକେ ମତେ ମୋର୍ ଇ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍, ଗ୍ରୋ କରୁନ୍। ମୁଇଁ ଇନେ ରେଗୁଲାର ମୋର୍ ଲାଇଫ୍ ଷ୍ଟାଇଲ୍ର ଭିଡ଼ିଓ ମୁଇଁ ଇନେ ବନେଇକରି ଛାଡ଼ମି। ମୁଇଁ କିଛି ଖେଲ୍ କଚର୍ ନି କରବାର୍। ବର୍ତ୍ତମାନ ମୁଇଁ ଏଛେନ୍ ଆମର୍ ଘରେ ଅଛେଁ। ଆଉ ଇଟା ଦେଖି ପାରୁଥିବେ ଆମର୍ ମୋବାଇଲ୍ ଚାର୍ଜିଂ କରସି। ଆଉ ଇଟା ଏଛେନ୍ ବର୍ତ୍ତମାନ ମୁଇଁ ହିଟର୍ରେ ଭାତ୍ ରାନ୍ଧୁଛେଁ। ଆଉ ଇଟା ପଙ୍ଖା ଲାଗିଛେ। ଆପଣମାନେ ପ୍ଲିଜ୍ ମୋର୍ ଇ ଭିଡ଼ିଓକେ ଟିକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଟିକେ ଇ ଭିଡ଼ିଓକେ ସେୟାର ବି କରୁନ୍। ଧନ୍ୟବାଦ।